ସତ ପାଇଛୁ କି ମିଛା ଯେ କହିଦେବୁ। କେନ୍ତା କରିସ୍ ନ? ତୁଇ ଦୁଇଟା ଥାଇକରି ଆର୍ କେତେଟା ବି କହିଦେମି। ଯେ ଶୁନ ତ, ଘରେ ପାଇଲୁ କି ଡକ୍ଟରଖାନା ପାଇଲୁ, ହସ୍ପିଟାଲ, ହେଟା ବି କହିବୁ। ଏ? କହ, କହ। ସତେ କେ? ଏ କାଏଁ ହେଲା ଯେ ଡାକଲ ମତେ ନନ୍ଦର କୁମର? ସତେ କେ? ଏ ଆଗେ ତୁମେ ବନ ଦିଶୁଥିଲ, ଶୁଖି ତ ଗଲ। ଏ ଦିନେ ଛାଡ଼ି ରାତି ଡାକଲ, କହ କେନ୍ କବାର? ମୋର୍ ସୁନା ରେ, ମୋର୍ କୁଲୁ କୁଲୁ। ଆର୍ କାଏଁ ହେଲା ଯେ ଡାକଲ ମତେ ନନ୍ଦର କୁମର? ଇ ଦିନେ ଛାଡ଼ି ରାତି ଡାକଲ, କହ କେନ୍ କବାର? ଏ କାଏଁ ହେଲା ଯେ ଡାକଲ ମତେ ନନ୍ଦର କୁମର? ଏ ଦିନେ ଛାଡ଼ି ରାତି ଡାକଲ, କହ କେନ୍ କବାର? ଏ ଆଗେ ତୁମେ ବଡ଼ ଦିଶୁଥିଲ, ଶୁଖି ତ ଗଲ। ଏ କାଏଁ ହେଲା ଯେ ଡାକଲ ମତେ ନନ୍ଦର କୁମର? ଏ ଦିନେ ଛାଡ଼ି ରାତି ଡାକଲ, କହ କେନ୍ କବାର? ଏ କାଏଁ ହେଲା ଯେ ଡାକଲ ମତେ ମୁରଲୀଧର? ଆର୍ ଦିନେ ଛାଡ଼ି ରାତି ଡାକଲ, କହ କେନ୍ କବାର? ମାଗୋ, ମାଗୋ, ଦଦା, ଏ ବା। ଦେଖି ଆସ ଗୋ, ଗାଁ ମାର ଲୋକ ଦେଖି ଆସ ଗୋ। ମୁଇଁ ପରର୍ ଝି ବହକେ ଡାକିଛେଁ, ତୁଇ କାଇଁ ଏନ୍ତା କରୁଛୁ? ବାବୁ, ମୁଇଁ ଇଆଡ଼େ ଅଛେଁ ବୋଲି କରି। ମୁଇଁ କାଁ କରବା ପାସ୍କେ ଯାଏତି? ତମେ ଆଗ। ଏ ରାନୀ, ଇଆଡ଼େ ଭାଗି ଆ, ଧୁଲିଆର ପାଖକେ ନି ଯିବୁ। ହଁ, ମୋର୍ ପାଖକେ ନାଇଁ ବୁଲ, ଇ ଧୁଲିଆର ପାଖକେ ନି ଯିବୁ। ସତେ କେ? ହେଲେ ବାବୁ ଗୋ, ଆଗ ରଜା ଘରର୍ ପିଲା, କାଣା ଅଭାବ ହେଲା, ଶୁଖି ଗଲାନ ତୁମର ଚେହେରା ମା, ଶୁଖି ଗଲାନ ତୁମର ଚେହେରା। ଏତ୍କି ରାତିର୍ ବେଲା କାଏଁ କଥା ହେଲା, ଡାକ୍ ଦେଲ ମତେ ପିଲା ମା, ଡାକ୍ ଦେଲ ମତେ ପିଲା। ଏ ଆଗେ ତୁମେ ମନେ ଦିଶୁଥିଲ, ଶୁଖି ତ ଗଲ। ଏ କାଏଁ ହେଲା ଯେ ଡାକଲ ମତେ ନନ୍ଦର କୁମର? ଏ ଆଗେ ତୁମେ ମନେ ଦିଶୁଥିଲ, ଶୁଖି ତ ଗଲ। ଏ କାଏଁ ହେଲା ଯେ ଡାକଲ ମତେ ମୁରଲୀଧର? ଡାକି ଦେଲୁ, ଡାକି ଦେଲୁ, ଡାକି ଦେଲୁ, କାଏଁ? ହେନ୍ତା ବି ଗୁଟେ ଗୀତ ଅଛେ କେଁ? ଡାକି ଦେଲୁ, ଡାକି ଦେଲୁ। ଇଏ ମା, ହେଟା ଗୀତର ସୁର ମିଲା, ସୁର ମିଲା। ଆର୍ ଚିରି ଦେଲୁ, ଫାଡ଼ି ଦେଲୁ ରେ ମୋର୍ ଲଭ୍ ଲେଟର। କାଏଁ ହେଲା ଯେ ଡାକଲ ମତେ ନନ୍ଦର କୁମର? କାଏଁ ହେଲା ଯେ ଡାକଲ ମତେ ବଇଁଶୀଧର? ଦୂତୀ। ବାବୁ। ମୋର୍ ଭାଇମାନେ ଆସିକିରି ମତେ ଭାରତ ମୁଦ୍ରା ଦେଇ ଗୁଟେ ଚିଠିଟେ ଦେଇଛନ୍। କାଏଁ ଚିଠି ଗୋ? ଲେଖୁଥିଲି ତୋତେ, ନେ, ସରି, ଲେଖୁଥିଲି ତୋର ଲାଗି ସାଇରୀ, ଲେଖୁଥିଲି ତୋର ଲାଗି ସାଇରୀ, ସାଇ ଖତମ ହେଇଗଲା। ମା ଗୋ ମା। ଧନ୍ୟବାଦ ରେ ମୋର୍ ସୁନା। ଲେଖୁଥିଲି ସାଇରୀ ତୋର ଲାଗି, ସାଇ ଖତମ ହେଇଗଲା। ଆର୍ କେନ୍ତା ହେଲା ଗୋ? ଅଧା ରାସ୍ତାରେ ସେ ମୋର୍ ହାତ ଛାଡ଼ି ଚାଲିଗଲା। ଆହା। ବହୁତ ଧନ୍ୟବାଦ। ବହୁତ କୋଶିଶ କରିଥିଲି ତାକେ ମୋର୍ ନିଜର ବନାବାର ଲାଗି। ମାଗୋ। ବହୁତ କୋଶିଶ କରିଥିଲି ତାକେ ମୋର୍ ନିଜର ବନାବାର ଲାଗି। ହଁ, ହଁ। ସେ ଗଲା ପରେ ମୋର୍ ଲାଇଫ ଖତମ ହେଇଗଲା। ୱାହ, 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 ୱାହ। ଡେଡିକେଟ ଟୁ ଧୀରଜ ମାଝୀ। ଖୁସ୍ ତ ରେ ମୋର୍ ଭାଇମାନେ? ହେଲେ ହେନ୍ତା ଲୋକେ ବିଶ୍ୱାସ ନାଇଁ କରବ, ହେନ୍ତା ଲୋକେ ବିଶ୍ୱାସ ନାଇଁ କରବ। ଯାହା ବି ହଉ, ମୋର୍ ଭାଇମାନେ ଗୁଟେ ଶାୟରୀ ଲେଖିଲେ, ଇ ଶାୟରୀ ମତେ ବି କାମ ଦେବା, ରଖିଦେସି, ହେଁ? ହଏ କି ଦୁତି ସଜନୀ। ହଏ କି ବାପ ଧନ କଲା କାନୁ। ମୁଇଁ ତମକୁ କାଁଥି ଲାଗି ଡାକିଛେଁ? କାଁଥି ଲାଗି ଡାକଲ ଗୋ? ଆଜି ମୁଇଁ ଖମାରୀ ଗାୟନ ମୁଇଁ ସବୁ କହେମି। ଇ ଖମାରୀ ଗାୟନ କାଁଟା କହବା ଲାଗି ଡାକିଛ? କାଁଟା? ହଏ, ହଏ। ଏ ଧନ। ହଁ, ହଁ। ରାନୀ ଗୋ। ୱାଓ। ମୋର୍ ମନର କଥା ବୁଝି ପାରବ? ମନର କଥା? ହଁ। ତୁମର ମନର କଥା କହବା ଲାଗି ମତେ ଡାକିଛ। ହେନ୍ତା ହେଲେ ଶୁଣ। କହିଦିଅ ଗୋ ବା। କଥା ଗୁଟେ କହେମି ବୋଲି ଡାକିଛେ ଗୋ ତତେ ଗୋଲାର ମାଲି। ଏ ରାନୀ। ହଁ, ହଁ। କଥା ଗୁଟେ କହେମି ବୋଲି ଡାକିଛେ ଗୋ ତତେ ଗୋଲାର ମାଲି। ସାଙ୍ଗର ଜୁଲି ନିଆଲି ମଲି କମଲା କଲି। ମାଗୋ! ମତେ ବିହାର କଥା କେ ହସା ଲାଗ୍ସି। ଏ ଧନ। ହଁ, ହଁ। ଲାଜ ଲାଜ ଲାଗୁଛେ ସୁନା ଗୋ, କହେମି କି ନାଇଁ ବୋଲି। ଲାଜ ଲାଗୁଛେ? ଏ ରାନୀ। ହୁଆ, ହୁଆ। ହେଲେ ମତେ ଲାଜ ଲାଜ ଲାଗୁଛେ ସୁନା ଗୋ, କହେମି କି ନାଇଁ ବୋଲି। ଧନ। ହଁ, ହଁ। ମୁଇଁ କହେମି କି ନାଇଁ ରେ ସୁନା? କାଣା କେ ହେଟା ଲାଜ ହେସ ନା ଗୋ ମାମୁ? ତୁମର ମୋର କଥା ପରେ ମନର କଥା ଯେତେବେଲେ ବି କହେଲେ ମନ ଭିତରୁ ଖୁଲି କରି କହିଦେବ। ଆଜ୍ଞା। ରିୟାନ ମାଝୀ 20 ଟଙ୍କା ଦେଇକି, ଲଙ୍କା କଡ଼ରେ ରାବଣ ମଲା, ଅଯୋଧ୍ୟାରେ କିଏ ବିଧବା ହେଲା? ମରୁନୁ ରାବଣ। ମରୁନୁ, ଯିଏ ଯା, ଆମେ ଡଁଡ଼ କରି ଆଇଛୁ। ଯିଏ ମରୁ। ତ ବାବୁରେ, ଆଜି ମୋର୍ ଦୁତିକେ ସବୁ କହେମି। ହଁ, ହଁ। କଥା ଗୁଟେ କହେମି ବୋଲି ଡାକିଛେଁ ଗୋ ତତେ ଗଲାର ମାଲି। କଥା ଗୁଟେ କହେମି ବୋଲି ଡାକିଛେଁ ଗୋ ତତେ ଗଲାର ମାଲି। ସାଙ୍ଗର ଜୁଲି ଦିଆଲି ମଲି କମଲା କଲି। ଏ ହୋ! ଲାଜ ଲାଜ ଲାଗୁଛେ ସୁନାରେ, କହେମି କି ନାଇଁ ବୋଲି। ଲାଜ ଲାଜ ଲାଗୁଛେ ଧନ ଗୋ, କହେମି କି ନାଇଁ ବୋଲି। ବାଃ! ଗୋ ଦୁତି! ଆରେ ଆସ ଦୁତି ମୋର ପାଖକେ ଆସ, କହିଦେମି କଲେ କଲେ ଗୋ, ମୁଇଁ କହିଦେମି କଲେ କଲେ। ଆସ ଦୁତି ମୋର ପାଖକେ ଆସ, କହିଦେମି କଲେ କଲେ ଗୋ, ମୁଇଁ କହିଦେମି କଲେ କଲେ। କେନେ ଆସାନି କହୁଛ ତ ଗୋ, ଆଣିଦେଲେ ଯାଏ ଚଲେ। ହେ ମାଝି ଆଜ୍ଞା ଲାଗି। କେ? ଏ ମାନେ? ହଁ। ମା ଗୋ, ହେ ତ ବଡ଼େ ରସିଆ ମା। ଯୋ ଡାକୁଛନ୍ ଆଜ୍ଞା, ଡାକୁଛନ୍ ଆଜ୍ଞା। ଆଜ୍ଞା ଡାକୁଛନ୍ ଯୋନ୍। ଆରେ ଆସ ଦୁତି ମୋର ପାଖକେ ଆସ, କହିଦେମି କଲେ କଲେ ରେ, ରାନୀ କହିଦେମି କଲେ କଲେ। କେନେ ଆସାନି କହୁଛେ ତତେ ଗୋ, ଆଣିଦେଲେ ଯାଏ ଚଲେ। ଆରେ କହିଦେନି ସିନା ସରମ ଜାଲେ, ଭିଜି ଗଲି, ଭିଜି ଗଲି ଗୋ, ମୁଇଁ ଭିଜି ଗଲି, ଭିଜି ଗଲି। ହଏ ଗୋ। ଲାଜ ଲାଜ ଲାଗୁଛେ ସୁନାରେ। କିଏ ଜାନିଛ? କିଏ ଗୋ ବା? ଆଗୋ ବାଘ ସୁଇତିଆ ଲାମା ବେରି, ତାର ଝୁଲପି ପଡୁଥା ସତେ ଗୋ, ତାର ଝୁଲପି ପଡୁଥା ସତେ। ଏ ରାନୀ ଗୋ, ମତେ ଯେତେ ଦେଖେ କି ନି, ମତେ ଯେତେ ଦେଖଲେ ବେନେ କି ଏନ୍ତା ଏନ୍ତା ହଲେଇ ଦିଏ ଗୋ ସୁନା। ଆର୍ ମତେ ଦେଖଲେ କେନ୍ତା କରି ଜାନିଛୁ? କେନ୍ତା ଗୋ? ଏ ଧନ। ଆଗୋ ବାଘ ସୁଇତିଆ ଲମା ବେନି, ତାର ଝୁଲପି ପଡୁଥା ସତେ ଗୋ, ତାର ଝୁଲପି ପଡୁଥା ସତେ। ଦେଖିଲା ବେଲୁ ମନ୍ତା ରାନୀ ଗୋ ହୁଲୁନି ହଉଥାଏ ସତେ। ମା, ଦେଖି ଦେଲା ବେଲେ ଖାଲି ତୁମର ମନ ସେନେ ନ। ହଁ। ହେ ଭାଇ ଖେଲ ଝି କରମ କରୁଛେ କେ ଗୋ ହେଟା? ଏ ଧନ, ଫେର୍ ଆର୍ କାଣା କରିଥାଏ ଜାନିଛ କି ନି? ତାର ଗୁଡ଼ା ପିନ୍ଧିଥିଲା ପରି, ବଜନ ବେକ ପିନ୍ଧିଥିଲା ସେ। ତାର ଗୁଡ଼ା ପିନ୍ଧିଥିଲା ପରି, ବଜନ ବେକ ପିନ୍ଧିଥିଲା ଚେନ୍। ହଏ, ହଏ। ଏ ନାନୀ, ତୁଇ ନ ଜାନିଥିବୁ। ମୁଇଁ ଜାନିଥିବି। ହେଟା କାହାର ଘରର ବୁଆ ସେନ୍ ଗୋ? କହ, କାହାର ଘରର ବୁଆ ସେନ୍? ହେଟା କାହାର ଘରର ବୁଆ ସେନ୍ ଗୋ? ମା ଗୋ, ମା। ଏ ଧନ କହ। ଏ ବା, ପାନି ଟିକେ ଦିଅ ରେ। ଏ ବା, ପାନି ଟିକେ ଦିଅ। ହେଟା କାହାର ଘର ବୁଆ ସେନ୍? ଏ ବା। ପାନି ଟିକେ ଦେ ବୋଲାକେ ଦିହେଁ ରୁକି ଦଉଛେ। ସେ କାଁ ହେଲା ଖସରି ଦଉଛେ? ଏ ଧନ। ତାର ଗୁଡ଼େ ପିନ୍ଧିଥିଲା ପଏଁରି, ପାଞ୍ଜଲ ବେକେ ପିନ୍ଧିଥିଲା ଚେନ୍। ତାର ଗୁଡ଼େ ପିନ୍ଧିଥିଲା ପଏଁରି, ପାଞ୍ଜଲ ବେକେ ପିନ୍ଧିଥିଲା ଚେନ୍। ଏ ଧନ। ହେଟା କାହାର ଘରର ବୁଆ ସେନ୍ ଗୋ, କାହାର ଘରର ବୁଆ ସେନ୍? ହେଟା କାହାର ଘରର ବୁଆ ସେନ୍ ଗୋ, କାହାର ଘରର ବୁଆ ସେନ୍? ସେଟା କାହାର ଘରର ଗୋ ସୁନା? ହେଟା? ହଁ। ମାମୁ, ହେଟା କାର ଘରର ହେଇଥିବା ଜାନିଛୁ? ଆର୍ ତମେ ସମ୍ବଲପୁରୀ ନାଚିଲା। ହେଲା। ବୋଲ, ଖାଲି ଭଜନ ଚାଲୁ। ଏ ନାନୀ, ହଁ, ହଁ। ହେଟା ହେ ଘରର ହେଇଥିବା। କାର ଘର? ହେଟା ଆର୍ କାର ଘରର ହେଇଥିବା? ମାମୁ ଗୋ, ମତେ ଜନେକେ ଡାଉଟ ଲାଗୁଛେ। କାହାକେ? କାହାକେ ଜାନିଛୁ? ଏ ଧନ, ଫେର୍ କାଣା କରେ ଜାନିଛ କି ନି? କାଁ କଲା? ଆଗୋ ଗରିଆ ଧରି ଯମୁନା କୁଲକେ ଆନି ଯାଉଥିଲା ପାଏନ୍। ଗରିଆ ଧରି ଯମୁନା କୁଲକେ ଆନି ଯାଉଥିଲା ପାଏନ୍। ହେଟା ତ, ହେଟା ତ, ହେଟା ତ, ହେଟା ତ ଆମର, କାଁଟା, କାଁଟା? ହେଟା ତ କାହାର ଘରର ବୁଆ ସେନ୍, ହେଟା ତ କାହାର ଘରର ବୁଆ ସେନ୍? ଏ ଧନ। ମତେ ଜନେକେ ଡାଉଟ ଲାଗୁଛେ। ମତେ ପୁରା ଡାଉଟ ଲାଗଲା, ହେଟା ସେ ରାଧା। କିଏ ଜାନିଛ? କିଏ? ହେଟା ସେ ଆନନ୍ଦ ଘରର ହେଇଥିବା ଗୋ। ନାଇଁ ସେ ଗୋ। ହେଁ? ହେଟା ସେ ରାଧା। କାହା? ତୁଇ ମତେ ରାଧାକେ ଟିକେ ଆନିଦେବୁ ଧନ। କି ହେ ପିଣ୍ଟୁ ଘର? ନାଇଁ ସେ। ହେଁ? ସେ ଗୋପାପୁରର ସେ ଚନ୍ଦ୍ରସେନା ଘରର ଗୋ। ଇଏ ମା, ସତେ କେ? ଦୁହି ଅବିକୁଲକେ ଡାକଲ ଯେ ଡରି ମରିଥିନୁ ନ। ରାମଚନ୍ଦ୍ର ତାଣ୍ଡି, ରାମଚନ୍ଦ୍ର ତାଣ୍ଡି ସବୁବେଲେ ତମର ଡଣ୍ ମୋର ଘରେ ଦେଖୁଛେଁ ବୋଲି। ଆମର ରାମଚନ୍ଦ୍ର ତାଣ୍ଡି ଆସିକରି ଦୂତୀଙ୍କୁ କୃଷ୍ଣଙ୍କୁ କିଛି ଭାରତ ମୁଦ୍ରା ଦେଇଛନ୍। ହଁ, ହଁ। ରାମଚନ୍ଦ୍ର ମନସ୍କାମନା ପୂର୍ଣ୍ଣ କର ରାଧା କୃଷ୍ଣ ବୋଲାନନ୍ଦେ କୁମାର। ହରି ବୋଲ। ତାଙ୍କ ଉତ୍ତରୋତ୍ତର ଉନ୍ନତି କର ରାଧା କୃଷ୍ଣ ବୋଲାନନ୍ଦେ କୁମାର। ହରି ବୋଲ। ତାଙ୍କ ଚଲା ବାଟରେ ପୁଷ୍ଟି ପରିଷ୍ଟି କର ରାଧା କୃଷ୍ଣ ବୋଲାନନ୍ଦେ କୁମାର। ହରି ବୋଲ। ସୁନା, ତୁମେ ସେ ମୋର ରାଧାକେ ଆନିଦେବ ବୋଲି ମୁଇଁ ଡାକିଛେଁ। କ୍ୟା ବୋଇଲ? ତୁମେ ସେ ମୋ ରାଧାକେ ଆନିଦେବ ବୋଲି ମୁଇଁ ଡାକିଛେଁ। ସେ ରାଧା ନିକେ ଯିବା ଲାଗି ମତେ ଡାକିଛ? ହଁ। ଏ ମା, ଇଟା ତ ଅଡୁଆରେ ପକେଇଦେଲ ଗୋ। ତୁଇ ଆନିଦେ ସୁନା ମୋ ରାଧାକେ ଟିକେ। ଇଟା ତ ଅଡୁଆରେ ପକେଇଦେଲ ଗୋ ବାବୁ। ହେଲେ ବାବୁ ଗୋ, ସେଇ ଆମର ଗୌତମ ମାଝି ଆସିକରି ଦୂତି କଲାରେ କିଛି ଭାତ ମୁଦ୍ରା ଦେଇଛନ୍। ସେହି ରାଧା କୃଷ୍ଣ ସବୁବେଲେ ତାଙ୍କର ଚଲାପଥରେ ପୁଷ୍ପବୃଷ୍ଟି କରନ୍ତୁ ବୋଲାନ୍ ଦେବା। ହରି ବୋଲ। ତାଙ୍କର ସକୁଟୁମ୍ବ ଭଲରେ ଥାନ୍ତୁ ବୋଲାନ୍ ଦେବା। ହରି ବୋଲ। ଯେନ୍ ଆଡ଼େ ଗଲେ ବି ଯେ ଜିତ କରନ୍ତୁ ବୋଲାନ୍ ଦେବା। ଟିକେ ଆନି ଦିଅ ରାନୀ। ସେ ରାଧା ନିକେ ଯିବା ଲାଗି ମତେ ଡାକିଛ। ହଁ। କଥାଟେ କହେସୁ। ହେଁ? କାଁ ବଏଲା ଜାନିଛୁ? ମୁଇଁ କାଁ କଥା କହେବାରେ ବୋଲିକରି କାନ୍ ପାରି କରି ଶୁନୁଛେଁ। ମା ଗୋ, ପିଲା ତ ବନେ ନୁନ୍ ଲଗେଇ ଜାନୁଛେ। ତୁଇ ଆନି ଦେ ଧନ, ତୁଇ ତାହାକେ ନାଇଁ ଆନିଦେଲେ ମୁଇଁ ପୁରା ରହି ନାଇଁ ପାରେ ଗୋ। କେନ୍ତା ଲାଗୁଛେ ତୋତେ? ମତେ ଭଲ୍ ନାଇଁ ଲାଗବା, ତୁଇ ଆନି ଦେ। ଭଲ୍ ନାଇଁ ଲାଗବା? ହଁ। କେତେ ନୁ ଭଲ୍ ନାଇଁ ଲାଗବାର? ଏ ଧନ, ପୁରା ସବୁ ଗୋ ଧନ। ସବୁ ଭଲ୍ ନାଇଁ ଲାଗବାର ବୋଲେ? ଦୁକାନକେ ଯାଇଥିତୁ, ଇନେ ସେନେ ଗୁଟେ ନେଇଥିତୁ। ଇନେ ସେନେ କାଁ କରିନେବା? ତାର ହାତ ଗୋଡ଼ ତ ପୁରା ସୁରସୁରେଇ ବସଲାନ ଆରୁ। ହଁ, ଠିକ୍ କହିଲୁ। ହଁ। ଆନି ଦେ ବୋଲ। ଆନି ଦେ। ନାଇଁ ହେଇପାରେ। ଆଇ ଗୁଟେ ରାତ ଆନି ଦେ ଖାଲି। ନାଇଁ, ନାଇଁ। ଆନି ଦେ ରେ ଧନ। ନାଇଁ ଯାଇପାରେ ଗୋ ବାବୁ। କେନ୍ତା? ମାମୁଁ ଗୋ, ଏ ପିଲା ନଜର ବାଲା, କାଁ କଥା ହେଲା ରେ ମୋର୍ ସୋନା ପିଲା, ସୋନା ପିଲା ମୋର୍ ଗେହ୍ଲା। ଏ ରାନୀ, ମୁଇଁ ସୁଖୀ କଲି ନ। ଆର୍ ତୋର କଥା ଶୁନି କରି ଛାତି ଚଲ୍ କଲା ରେ ମୋର୍ ସୋନା ପିଲା, ସୋନା ପିଲା ମୋର୍ ଗେହ୍ଲା। ଇ ବାବୁର କଥା ଶୁନି କରି ମୋର୍ ଛାତି ଚଲ୍ କଲା ଗୋ ମୋର୍ ସୋନା ପିଲା, ସୋନା ପିଲା ମୋର୍ ଗେହ୍ଲା। ହେନ୍ତା ବି ବାଲ୍ ନା ଅଛେ କେଁ? ହଁ। ମତେ ସ୍ୱାଦ ଲାଗଲା, ଓଏ ଲାଗଲା। ସତେ କେଁ? ହେନ୍ତା ବୋଲୁଛ? କହେ ରେ ମୋର୍ ଧନ। ହେତି ଲାଗି ବୋଲୁଛେଁ, ଏ ପିଲା। ଏ ପିଲା ନନ୍ଦର ବାଲା, ହେ କଥା ହେଲା ରେ ମୋର୍ ସୁନା ପିଲା, ସୁନା ପିଲା ମୋର୍ ଗେହ୍ଲା। ଆର୍ ତୋର କଥା ଶୁନି କରି ଛାତି ଚଲ୍ କଲା ରେ ମୋର୍ ସୁନା ପିଲା, ସୁନା ପିଲା ମୋର୍ ଗେହ୍ଲା, ସୁରୁ ପିଲା ମୋର୍ ଗେହ୍ଲା। ଲାଜ ନାଇଁ? ଘରର୍ ମୁନଷ ଥାଇକରି ହିଁସଲାସ। ଆମର ଖମାରିକାର ବଡ଼ ମାଝି ଆପଣ 20 ଟଙ୍କା ଅର୍ପଣ କରିଛନ୍। କେନ୍ତା କରି କୃଷ୍ଣ ଭଗବାନ ଆଡ଼େ ଦୁଇଟା ପିଲା ପାଇଲ ଯେ ଏଇଟା କହିଦେବ। ସତେ ପାଇଛୁ କି ମିଛା ଯେ କହିଦେବୁ। ତମେ କେନ୍ତା କରି ଶୁଣ। ଦୁଇ ଦୁଇଟା ଥାଇକରି ଆର୍ କେତେଟା ବି କହିଦେମି। ଯେ ଶୁନ ତ, ଘରେ ପାଇଲୁ କି ଡକ୍ଟରଖାନା ନା ପାଇଲୁ, ହସ୍ପିଟାଲ, ହେଟା ବି କହିବୁ। ବଡ଼ ମାଝି, ଖମାରିକାର ବଡ଼ ମାଝି, କହିଦେବ। ବଡ଼, ବଡ଼, ବଡ଼। ବଡ଼ ମାଝି, ଖମାରିକାର। ହଁ, ହଁ। ଖମାରିକାର ବଡ଼ ମାଝି। ହଏ, ହଏ। କେନ୍ତା କରି କୃଷ୍ଣ ଭଗବାନ ଦୁଇଟା ପିଲା ପାଇଲ ବୋଲେ କହିଦେବ ଟିକେ, ହେଲା। କହିଦେମି। ହଁ। ମାମୁଁ ଗୋ, ଆମର ସେଇ ଖମାରି ଗାଁର ବଡ଼ ମାଝି ଆରୁ ଆଉ ଗୁଟେ କେନ୍ ମାଝି ବୋଇଲେ? ସେହି ବଡ଼ ମାଝି ଆସିକରି କାଁ ବୋଲିଛନ୍ ଜାନିଛ? କାଁ ବୋଲିଛନ୍? କେନ୍ତା କରି କୃଷ୍ଣ ଭଗବାନଙ୍କର ବ୍ରହ୍ମରୁ ଦୁଇଟା ପିଲା ଜନ୍ମ କରିଛନ୍, କେନ୍ କାରଣରୁ ଦୁଇଟା ପିଲା ପାଇଛନ୍ ଦୁତି ଗର୍ଭରେ, କହିଦେମା ଗୋ। କହିଦିଅ। ସମୟ ଅଛି ତାଲି। କହିଦିଅ ରେ ସୁନେ। ହଏତା ତ ବୋଲିଛେ, ହେଲେ ମାମୁଁ ଗୋ, କହିଦେମା। ଏ କାଁ ହେଲା ଯେ ମହୁଟାକେ ଦେସୁ ତୁଇ ମାରି ରେ, ଆହାରେ ବଇଁଶୀ ଧାରି। ସାରା ଗୋ, କିଏ କେଁ କରିଛେ ଇଟା? ଆର୍ କେନ୍ ଭାଇ ଖାଇଟା ତୋତେ ଭାଙ୍ଗି ଦେଲା ରେ ମୋ ସୁନା ପିଲା, ସୁନା ପିଲା ମୋର୍ ଗେହ୍ଲା। ଆର୍ କେନ୍ ବହୁ ଟୁରିଟା ତୋତେ ଭାଙ୍ଗି ଦେଲା ରେ ମୋର୍ ସୁନା ପିଲା, ସୁନା ପିଲା ମୋର୍ ଗେହ୍ଲା। ମାମୁଁ ଗୋ, ଇ ପିଲାର ଭାବନା କେନ୍ତା ଅଛେ ଜାନିଛ? କେନ୍ତା ଅଛେ ମା? ହେ ଯେନ୍ ଦିନୁ ହେ ତାର ଫାସେ ପଡଲା, ଇ ପିଲାର ଚେହେରା ସେ ଦିନୁ ବଦଲି ଗଲା। ବଦଲିବା ନାଇଁ। ନାଇଲେ ପିଲା ନାକର ସୁରା ଯାଉଥିଲା, ନାକର ସୁରା ହଉଥିଲା। ମା ଗୋ, ଯେନ୍ ଦିନୁ ଇ ପିଲା ହେ ତାର ସାଙ୍ଗେ ପଡଲା ନା ରେ ଅଜି, ସେ ଦିନୁ ଇ ପିଲାର ଚେହେରା ବଦଲିଲା। ହେ। ହେଲେ ମାମୁଁ, ଓ! କୃଷ୍ଣଙ୍କର ଆଡୁ ଦୂତୀ କାଁ ହେଲା ଯେ ଦୁଇଟା ଜନ୍ମ କରିଛନ୍ ଜାନିଛ? ମାମୁଁ ଗୋ, କହିଦେମେ। କହିଦେ ରେ ମୋର୍ ଧନ। ଆଗୋ ତୁମରି ସଙ୍ଗରେ ବାଟୁଲି କୁଞ୍ଜରେ ପ୍ରୀତି ହୋଇଥିଲା ଜାଣ। ଆଗୋ ତୁମରି ସଙ୍ଗରେ ମା ବାଟୁଲି କୁଞ୍ଜରେ ପ୍ରୀତି ହୋଇଥିଲା ଜାଣ। କୃଷ୍ଣଙ୍କର ବ୍ରହ୍ମରୁ ଦୁଇଟି ପୁତ୍ର ଗୋ କରିଛି ମୁହିଁ ଜନମ। ଆଗୋ କୃଷ୍ଣଙ୍କର ବ୍ରହ୍ମରୁ ଦୁଇଟି ପୁତ୍ର ଗୋ କରିଛି ମୁହିଁ ଜନମ। ଶୁଣୁଥାଅ ଦେଇ ମନ ବାପ ଧନ। ପୁରାଣେ ଅଛି ପ୍ରମାଣ। ମାମୁଁ ଗୋ, କୃଷ୍ଣ ଦୂତୀ ଯେତେବେଲେ ପହେଲା କରି ଭେଟ୍ ପଡ଼ିଥିଲେ, କେନ୍ ଜାଗାରେ? ବାଟୁଲି କୁଞ୍ଜରେ ଭେଟ୍ ପଡ଼ିଥିଲେ। ହଁ, ହଁ, ହଁ। ହେଲେ କାଁ ଥିଲେ ଭେଟ୍ ପଡ଼ିଥିଲେ ଜାନିଛ? ଯେତେବେଲେ ଇନ୍ଦ୍ର ରାଜା ଆରୁ କୃଷ୍ଣଙ୍କର ବିବାଦ ଚାଲିଥିଲା, ସେହି ସମୟରେ କାଁ ହେଇଥିଲା ଜାନିଛ? କାଁ ହେଇଥିଲା? କୃଷ୍ଣଙ୍କର ପୂଜା କରୁଛ ତୁମେ, ମୋର ପୂଜା କର, କେବଳ କିଛି ପାଇବ ବୋଲି। ହେଲେ କୃଷ୍ଣ ଭଗବାନଙ୍କର ପୂଜା କରୁଛ, କାଁ ଲାଭଟା ଦେବି? ଯେତେବେଲେ ଗିରି ଗୋବର୍ଦ୍ଧନ ପୂଜା ଚାଲିଥିଲା, ସେହି ସମୟରେ ଦୂତୀ କୃଷ୍ଣ ଭେଟ ପଡ଼ିଥିଲେ। ବାଟୁଲି କୁଞ୍ଜରେ ତାଙ୍କର ପ୍ରୀତି ହେଇଥିଲା ବୋଲି ଦୂତୀର ଗର୍ଭରେ ଯୁଡ଼େ ସନ୍ତାନ ଜନ୍ମ ହେଇଥିଲା। କାଁ ଥିଲା କି ଜାନିଛ? କାଁ ଲାଗି? ଯେତେବେଲେ ପଞ୍ଚୁ ପାଣ୍ଡବକେ ଜନ୍ତୁ ଗୃହରେ ବନ୍ଦି କରି ଶାଳରେ ରଖିଥିଲା, ସେହି ଜାଗାରୁ ଉଦ୍ଧାର କରବା ଲାଗି ଦୂତୀର ଗର୍ଭରେ ଗୁଟେ ସନ୍ତାନଟେ ଜନ୍ମ କଲେ। ହଁ, ହଁ। ହେଲେ ଖଲ୍ୟକାରାର ଉଦ୍ଧବ। ଯୁଡ଼େ ହେଲେ ବଲ। ଯୁଡ଼େ ଜନ୍ମ କରିଥିଲେ। ତାର ଆଗକେ କେନ୍ତା ହେଇଛେ? ଆଗକେ କାଁ ହେଇଛେ ଜାନିଛ? ଆଗୋ ଖଲ୍ୟକାର ଯାଇ ଗୋ ବିବର ଖୋଲିଲେ। ଦେଖ ଖଲ୍ୟକାର ଯାଇ ଗୋ ବିବର ଖୋଲିଲେ। ଯୋଉ ଶାଲା ଘରେ ରହି ଭାବଗ୍ରାହୀ। ପାଣ୍ଡବ ମୁକତି ପାଇ। ଯେତେବେଲେ ପଞ୍ଚୁ ପାଣ୍ଡବକେ ରକ୍ଷା କରବାର ଲାଗି ତାକର ହାତେ କିଛି ଉପାୟ ନାଇଁ ଥେ, ସେଥିର୍ ଲାଗି ଆଜି ଦୂତୀର ଗର୍ଭରେ ଗୁଟେ ସନ୍ତାନଟେ ଜନ୍ମ କରସି ଯେ, ସେହି ପିଲା ଏଖା ଯାଇକରି ମୋର ପଞ୍ଚୁ ପାଣ୍ଡବକେ ରକ୍ଷା କରି ପାରବି। ସେଥିର୍ ଲାଗି ଦୂତୀର ଗର୍ଭରେ ଖଲ୍ୟକାରକେ ଜନ୍ମ କଲେ ଆର୍ ପଞ୍ଚୁ ପାଣ୍ଡବକେ ଉଦ୍ଧାର କରିଛନ୍। ହେଲେ କେନ୍ତା ଅଛେ ଜାନିଛ? କେନ୍ତା ଅଛେ? ଇଟା ହରିବଂଶ ଗ୍ରନ୍ଥର କଥା। ବାବୁ ଗୋ, ଇଟା ହରିବଂଶ ଗ୍ରନ୍ଥର କଥା। ଆରେ ମୁକତି ପସରା ଇଟା ମା, ମୁକତି ପସରା ଇଟା। ହେଲେ ମାଟି ପିଣ୍ଡଟା ଗୋ, ମାଟି ପିଣ୍ଡଟା। ଏଇଟା ହରିବଂଶ ଗ୍ରନ୍ଥର କଥା। ଏଇଟା ହରିବଂଶ ଗ୍ରନ୍ଥର କଥା। ବାବୁ ଗୋ, ଦିନେ କାଁ ହେଇଥିଲା ଜାନିଛ? ଏ ଦିନେ କୁଞ୍ଜ ବନ ଗଲ, ମୋହନ ବଂଶୀ ବଜାଲ। ଏ ରାଧା ନାମକେ ଧରି ଡାକିଲ ହେ ଗିରିଧାରୀ। ଦିନେ କୁଞ୍ଜ ବନ ଗଲ, ମୋହନ ବଂଶୀ ବଜାଲ। ରାଧା ନାମକେ ଧରି ଡାକିଲ ହେ ଗିରିଧାରୀ। ସହି ନ ପାରିଲେ ବୃଷ, ସହି ନ ପାରିଲେ ବୃଷ, ଭାନୁର ସୁତା ଗୋ, ଭାନୁର ସୁତା। ମାମୁଁ ଗୋ, ଦିନେ କୃଷ୍ଣ ଭଗବାନ କୁଞ୍ଜ ବନରେ ବଂଶୀ ବଜେଇଥିଲେ। ସେହି ବଂଶୀ ଶୁନିକରି ରାଧା ବିଚଳିତ ହେଇଥିଲା, ମନ ନାଇଁ ବୁଝିଥିଲା। ହେଲେ ସେହି ସମୟରେ ଦୂତୀକେ ଡାକିଥିଲେ ରାଧା। କାଁ ବୋଲିଥିଲେ ଜାନିଛ? କାଁ ବୋଇଲେ? ହେଁ? ଆଗୋ ସହି ନ ପାରିଲେ ବୃଷ, ସହି ନ ପାରିଲେ ବୃଷ, ଭାନୁର ସୁତା ଗୋ, ଭାନୁର ସୁତା। ଇଟା ହରିବଂଶ ଗ୍ରନ୍ଥର କଥା, ଶୁଣୁଥା ହରିବଂଶ ଗ୍ରନ୍ଥର କଥା। ଯେତେବେଲେ ରାଧା ଡାକି ଦେଇଛନ୍ ଦୂତୀକେ, ହଁ। ଦୂତୀ ଆସଲେ ଆର୍ କାଁ ବୋଲିଛନ୍ ଜାନିଛ? କାଁ ବୋଇଲେ? ଆଜି ଏତ୍କି ରାତି ମତେ କାଁ ହେଲା ଏ ଡାକଲ? ତୁମର ବିପଦ ଆଜି କାଣା ପଡଲା ଯେ ବୋଲି। ହଏ, ହଏ। ଯେତେବେଲେ ରାଧା କାଁ ବୋଲିଛନ୍? କାଁ ବୋଇଲେ? ଆଜି ହେ କୁଞ୍ଜ ବନରେ ବଂଶୀ ସ୍ୱନ ଶୁନିକରି ମୋର୍ ମନ ଠିକ୍ ନାଇଁ ନ। ତୁମେ ଟିକେ ଯତ ବୁଲିକରି ଆସବ ବୋଇଲେ ମତେ। ମୁଇଁ କେନ୍ତା କରି ଯିମି ବଇନି? ରାଧା ମତେ କାଁ ବୋଇଲେ ଜାନିଛ? କାଁ ବୋଇଲେ? ତୁମେ ହେଥିର୍ ଲାଗି ଚିନ୍ତା ନି କର। ମୋର୍ ଶାୟି ଅଳଙ୍କାର ଖୁଲିକରି ତମକୁ ଦେଇ ଦଉଛେଁ, ମୋରଟା ପିନ୍ଧିକରି ତୁମେ କୁଞ୍ଜ ବନନୁ ଟିକେ ବୁଲି ଆସବ ଯ ବୋଇଲେ। ଆଚ୍ଛା। ହେଲେ ଯେତେବେଲେ ରାଧାର ଶାୟି ଅଳଙ୍କାର ପିନ୍ଧିକରି ପଲେଇ ଯାଇଛେଁ ମୁଇଁ, ମତେ କେନ୍ତା କରିଛନ୍ ବାବୁ ଜାନିଛ? କେନ୍ତା କରିଛେ? ହେ ରାଧାର ଭୂଷଣ ପିନ୍ଧିଲି ମା ନଦୀ ନୀଳ ବନମାଳୀ। ରାଧାର ଭୂଷଣ ପିନ୍ଧିଲି ଗୋ ନଦୀ ନୀଳ ବନମାଳୀ। ମାମୁଁ ଗୋ, ଯେତେବେଲେ ରାଧା ଶାୟି ଅଳଙ୍କାର ପିନ୍ଧିକରି ଗଲି, ମତେ ତ ବାବୁ ଚିହ୍ନା ନାଇଁ ପାଇବାର, ମୁଇଁ ତ ରାଧାକେ ବଂଶୀରେ ଡାକିଛେଁ, ଇଟା ରାଧା ପଲେଇ ଆଇଛନ୍ ବୋଇଲେ ଆର୍ ମତେ କାଁ କରିଛନ୍ ଜାନିଛ? କେନ୍ତା ହେଲା? ସେହି ସମୟରେ ପଛଆଡୁ ଆସିକରି ମୋର୍ ଆଁଖକେ ଛାପକି ଦେଇଛନ୍। ପଛଆଡୁ? ପଛଆଡୁ ଆସଲେ ପିଲା, ଆର୍ ମୋର୍ ଆଁଖକେ ଛାପକି ଦେଲେ। ଯେତେବେଲେ ଜାନି ନି ପାରବାର ଇଟା ଦୂତୀ ଆସିଛେ ନଟ ଖୁଟ କରି କରି। ହଁ, ହଁ, ହଁ। ହେଲେ ସେନେ କେନ୍ତା ହେଇଛେ ଜାନିଛ ଗୋ ବାବୁ? ଏ ଧନ, ତମର ଆଁଖକେ ଛାପକି ଦେନି? ହଁ। ସେନେ ଫେର୍ କେନ୍ତା ହେଲା? କେନ୍ତା ହେବାର ଗୋ? ଆଗ ରମଣ କଲ ହେ ମତେ, ଆ ପିରତି କଲ ହେ ମତେ। ନା ଗୋ, ରମଣ ବୋଇଲେ କାଣା? ଏ ମା, ରମଣ ବୋଇଲେ କାଣା ନାଇଁ ଜାନବାର? ଆଗୋ, ରମଣ ବୋଇଲେ ଆମେ ନି ବୁଝୁ କି ନି? କେନ୍ତା? ସେଥିଲାଗି କହିଦିଅ ବୋଲଛେ। ଆମେ କାଁ ଜାନୁ ମା? ତମେ ଇଂଲିଶ ନାଇଁ ପଢ଼ବାର ମା। ଆମେ ଇଂଲିଶ ନି ଜାନୁ ମା। ବୋଇଲେ ରମଣ କଲେ ହୋ ତୁମକେ। ହେଲେ କେନ୍ତା ହେଲା ସେନେ ଜାନିଛ? କେନ୍ତା ହେଲା? ଆଗୋ ପିରତି କଲ ହେ ମତେ, ହେ ତୁମେ ପିରତି କଲ ହେ ମତେ, ହେ ନନ୍ଦର ବେଟା ଗୋ ନନ୍ଦର ବେଟା, ଆ ତୁମର ଆଡ଼ୁ ପାଇଛେ ବେଟା, ଆ ତୁମର ଆଡ଼ୁ ପାଇଛେ ବେଟା। ହେଲେ ମାମୁଁ ଗୋ, ଯେତେବେଳେ କୃଷ୍ଣ ଭଗବାନ ଆର୍ ମୋର୍ କରି ପିରତି ହେଲା, ତାଙ୍କର ବ୍ରହ୍ମ ଖସି ଯାଇଥିଲା ମୋର୍ ଗର୍ଭରେ। ସେହି ବ୍ରହ୍ମରୁ ମୁଇଁ ଦୁଇଟେ ସନ୍ତାନ ଜନ୍ମ କରିଛେ। ସନ୍ତାନ ଯୁଡ଼େ? ହଁ, ହଁ। ଏ, ସନ୍ତାନ ଯୁଡ଼େ ହେଇଗଲା ବଲ। ସତେ। ନାଇଁ ହେଲା କେଁ? ନାଇଁ ଗୋ, ମୁଇଁ ହେନ୍ତା ନାଇଁ ବଲବା। ବୋଇଲେ କୃଷ୍ଣଙ୍କର ଔରସରୁ ଯୁଡ଼େ ପୁତ୍ର ପାଇଛ? ଯୁଡ଼େ ପିଲା ପାଇଥିଲି। କାଁ ହେଲା ଯେ ପାଇଲ? କାଁ ହେଲା ଯେ ପାଇଲି? ହଁ। ହେଟା ତ କହିଦେଲି ପହଲା ଗୋ। ଯେତେବେଲେ ପଞ୍ଚୁ ପାଣ୍ଡବକେ ଜନ୍ତୁ ଗୃହରେ ବନ୍ଦି କରି ରଖିଥିଲା, ହଁ। ସେତେବେଲେ ରକ୍ଷା କରବାର ଲାଗି ତୁମର ପାଖେ କିଛି ଉପାୟ ନାଇଁ ଥାଇ। ଯେନ୍ ସମିଆକେ ଦୂତୀର ଗର୍ଭରେ ଗୁଟେ ପିଲାଟେ ଜନ୍ମ କଲେ ଯେ ଇ ପଞ୍ଚୁ ପାଣ୍ଡବକେ ରକ୍ଷା କରି ପାରବେ, ମୋର କାମଟା ଉଦ୍ଧାର ହେଇ ପାରବା। ଦୂତୀ ମୋର ଆଘରଟା ହୋ ଆଜ୍ଞା, ସେଥିଲାଗି କହୁଛେ, ଆରେ ବିନ ମେଘେ କେ ବରସୁଥିସୁ ପାନି ଗୋ ଦୂତୀ ନୁନି। ଇ ଗରିଆ ରୂପରେ ବାଜି ଗଲା କିନି। ଏ ବାବା, ଇଟା ସେ ବିନ ମେଘର ପାନି ଇଟା। ଗରିଆ ଉପରେ ବାଜି ଗଲା କିନି। ଆରେ ବିନ ମେଘେ କେ ବରସୁଥିସୁ ପାନି ଗୋ ଦୂତୀ ନୁନି। ହେ ଗରିଆ ରୂପରେ ବାଜି ଗଲା କିନି। ହେଟା ତ ମନ କଲେ ବାସି ଗୋ। ଏ ନାନୀ। ଘର ଦୁଆରେ ଯେନେ ଥିଲେ ବି ଖୁରିକିନା ବାସି ଏଖା ବାସି। ମୋର୍ କଥା ବଦେ ମାନି ଦୂତୀ ଯିବ ରାଧାରପୁର। ହଁ, ହଁ। ଭାବ ପିରତି ଅଛେ ବୋଲି ନେଇ କରବ ପର। ସତେ? ଏପଟେ ସେପଟେ ନାଇଁ, ଗୁଟେ ଲାଇନ। ଏ ଧନ। ଓ, ଓ। ମୋର୍ କଥା ଗୁଟେ ମାନି ଦୂତୀ ଯିବ ରାଧାରପୁର। ଆଗୋ ଭାବ ପିରତି ଅଛେ ବୋଲି ନେଇ କରବ ପର। ଆଗୋ। ହେଲେ ଝଲମସି ଯମୁନାର ପାନି ଗୋ ଦୂତୀ ନୁନି। ଆରେ ଗରିଆର ଉପରେ ବାଜି ଗଲା କିନି। ଆରେ ଝଲମଲସି ଝଲମଲସି ଯମୁନାର ପାନି ଗୋ ଦୂତୀ ନୁନି, ଗରିଆର ଉପରେ ବାଜି ଗଲା କିନି। ଗରିଆର ଉପରେ ବାଜି ଗଲା କିନି। ଏ ଧନ। ହଁ। ଆର୍ କାଣା ହେଇଛେ ଦେଖ। କାଁ ହେଇଛେ? ଆଗ ତ୍ରେତୟାରେ ବର ଦେଇଥିଲେ ହନୁମାନ ବୀର। ଦ୍ୱାପରେ ଚନ୍ଦ୍ରସେନ ମାମୁଁ ହେଲେ ମୋର ଗୋ, ମାମୁଁ ହେଲେ ମୋର। ଏ ରାନୀ, ଆହା। ମୁଇଁ ତ୍ରେତୟାରେ ମୁଇଁ ବର ଦେଇଥିଲି। କାହାକେ? ହନୁମାନ ବୀର। ହଁ, ହଁ। ଦ୍ୱାପରରେ ଚନ୍ଦ୍ରସେନ ମାମୁଁ ହେଲେ ମୋର ଗୋ, ମାମୁଁ ହେଲେ ମୋର। ସେ ସମୟରେ ମୁଇଁ କାଁ ହେଇଥିଲି? ତୁମେ କାଣା ହେଇଥିଲ ଜାଣିଛ? ମୁଇଁ କାଁ ହେଇଥିଲି ଗୋ? ସୁବର୍ଣ୍ଣ ସୀତା ହେଇଥିଲ ଗୋ ଦୂତୀ ମୋର। ସେତୁ ବନ୍ଧ ବାନ୍ଧିଥିନା ହେଇ କନିଆ ବର। ର, ର, ର। ମୁଇଁ ସୁବର୍ଣ୍ଣ ସୀତା ହେଇଥିଲି। ମାମୁଁ, ହଁ। ବଏଲେ କାଁ ବଏଲେ ଏଛେନ୍? ଦୁଇ କନିଆ ବର। ବଏଲେ ମୁଇଁ କାଁ ବଲମି? ହଏ କି ସ୍ୱାମୀ? ଆଜ୍ଞା ପ୍ରଶ୍ନ କରିଥିଲେ। ହେନ୍ତା ବଲି? ଯେ ତମେ ତ ଦୂତୀକେ ଚିହ୍ନବାର କଥା। ତମେ ଚିହ୍ନି ନାଇଁ ପାରି କେନ୍ତା କେ ତମେ ହେନେ ହେନ୍ତା କଲ? ହଁ, ଯେତେବେଲେ ତମେ, ମୁଇଁ ବି ତ ସେ ମାଇଣ୍ଡରେ ଅଛେଁ। ଆରୁ, ଏ ଭାଇ, ଯେତେବେଲେ ସୁବର୍ଣ୍ଣ ସୀତା ହେଇଥିଲ ଗୋ ଦୂତୀ ମୋର, ସେତୁ ବନ୍ଧ ବାନ୍ଧିଥିନା ହେଇ କନିଆ ବର। ଆରେ ଝଲମଲ। ଇମାନେ ମୋର ପହେଲା ଲଭର। ହେଥିଲାଗି କଥାରେ ଅଛେ, ପହେଲା ଦୂତୀ କୃଷ୍ଣ ଭେଟ, ତାପରେ ରାଧା କୃଷ୍ଣ। ପହେଲା ଦୂତୀ ଆଗ ଭେଟ ହେବା, ତାପରେ ରାଧା। ସେଥିଲାଗି ସୁନା, ତୁମେ ମୋର ରାଧାକେ ଟିକେ ଆନି ଦିଅ। ରାଧାକେ ଆନିଦେମି? ହଁ। ମାମୁ। ଓ। ଇଟା ନାଇଁ ହେଇପାରେ। କାଁ ଯେ ନାଇଁ ହୋଇ? ନାଇଁ ହୋଇ। ତୁମର ମୁଡ୍ କାମ ଦଉଛେ କି ନାଇଁ ଗୋ? କାଁ ହେଲା ଯେ? ତମକୁ ମୁଇଁ କାଁ ଥିଲେ ଡାକିଛେ? କାଁ ବୋଲେ ଡାକଲ? ତମକୁ ମୁଇଁ କାଁ ଥିଲେ ଡାକିଛେ? ନାଇଁ, ନାଇଁ, ମୁଇଁ କାଁ, ବଡ଼ମା? କାଁ ଥିଲେ ଡାକିଛେ ମୁଇଁ? କାଁ ଥିଲେ ଡାକଲେ ବା? ତମେ ମୋର ରାଧାକେ ଆନିଦେବ ବୋଲି ମୁଇଁ ଡାକିଛେ। ମା ଗୋ, ଏଡ଼େ ସରଧା ତ ରାଧା। ମା ଗୋ, ରାଧା ବୋଇଲେ ମା ଗୋ, ଆମ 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 କରୁଛେ, ଆର୍ ମୁଇଁ ବୋଇଲେ ଟରାମି। ଏ ବିଲା, ଏଛେନ୍ ମୋର ଗୁଟେ କଥା ମାଇଣ୍ଡକେ ଆସଲା। ମୋର ନ ବି ଆଇଛେ ଗୁଟେ। ଏ ବାବୁ, ହଁ। ଯଦି ନାରୀଙ୍କର ଆଗେ ଯଦି ଗୁଟେ ନାରୀର କଥା ଯଦି ତାରିଫ କରବୁ, ଗୁଟେ ନାରୀର ସାଙ୍ଗେ, ଗୁଟେ ନାରୀର ଆଗେ ନାରୀର କଥାଟି ଯଦି କହେବୁ, ସେ ନାରୀ ନାଇଁ ସହିପାରେ। କେନ୍ତାର ସହେବା? କେନ୍ତାର ସହେବା କହ? ସହିପାରବୁ ତୁଇ? ମନେ କା? ମନେ କା? ହେଥିଲାଗି କଥାରେ ଅଛେ। ହେଥିଲାଗି ସୁନ, ତୁମେ ମୋର ରାଧାକେ ଟିକେ ଆନିଦିଅ। ନାଇଁ ହେଇପାରେ ବାବୁ ଗୋ, ତୁମେ ତ ରାଧାକେ ମାଇ ବୋଲସ ଗୋ। ଜଗତ ଜାନିଛେ। ଜଗତ ଜାନିଛେ। ମାଇର ସାଙ୍ଗେ ଫେର କେନ୍ତା ଏନ୍ତା କଥାଟେ କହ। ମାଇକେ ଆନିଦିଅ। ନାଇଁ। ନାଇଁ ହେଇପାରେ ହେଟା। ଏ ମାସିକେ ଆନିଦିଅ। ଇ ଗାଁ ମାନ ଲୋକ କାଁ ବୋଲବେ? ଦେଖ ରେ କୃଷ୍ଣ ଭଗବାନ, କାଁ ଥିଲେ ଡାକଲା, କାଁ କଥା ନାଇଁ, ରାଧା ନିକେ ଜି ଡଖେ ବୋଲେ। କିଛି କଥା ନାଇଁ। ପିଲା ଗୁଟେ ଥିଲେ ଟୁକେଲ ଗୁଟେ ବୋଲବେ। ଇନେ ସୁନା କଥା ନାଇଁ ପଡ଼େ ଗୋ। କାଲକେ ହେ ବନ୍ଧ ଘାଟକେ ଗଲେ ମୋର ବଡ଼ମା ମାନେ ଟୁକୁର ଭୁସୁର କଥା ହେବେ। ଏ ସେ ରାଧା ଠାନେ କୃଷ୍ଣ ଭଗବାନ ରସି ଥିଲା ରେ। ଏ ସେ ରାଧା କୃଷ୍ଣ ଠାନେ ଫସି ଥିଲା ଗା। ମା ଗୋ, କେନ୍ତା କେନ୍ତା କଥା ମାନେ ହଉଥିଲେ। ଏ ମା, ଶୁନ ତ। ହେ ବାବା ଯେ ରସେଇ ନେଲା ଯେ କେତେ ମିଟିଂ ହେଲା। ଇ କଳାହାଣ୍ଡିରେ, ଇ କଳାହାଣ୍ଡିରେ। କେତେ ହେଲା? ମୁଇଁ ବି ତ କଳାହାଣ୍ଡି। ଇ କଳାହାଣ୍ଡିରେ। ହଁ। ହେଟା ଛାଡ଼ି ଦିଅ ଗୋ ବାବୁ। ତୁମେ ଇଆଡୁ ସିଆଡୁ ନାଇଁ କହ, ତୁମେ ମୋର ମାଇକେ ଆନିଦେବ କି ନାଇଁ? ନାଇଁ ଯାଏ। ନାଇଁ ଯାଏ, ନା, ସବୁବେଲେ ଆଲୁ ମାରୁଛ, ନାଇଁ ଯାଏ। ଆନିଦେବ କି ନାଇଁ? ହଁ। ଭସ୍ମି ଚୁରି। ଆନିଦେବ କି ନାଇଁ କହୁ? ବୋଇଲେ ତୁମର ଯଦି ରାଧାକେ ଯଦି ଆନିଦେଲେ, ହଁ। ମତେ କାଣା ଆନିଦେବ? ତୁମେ ଯେନ୍ଟା ବୋଲବ ରେ ଧନ, ମୁଇଁ ତମକୁ ଦେମି। ଯେନ୍ଟା ବୋଲମି? ଯେନ୍ଟା ବୋଲବୁ। ଏ ଆହା ମୋର ରସିଆ ପିଲା, ଆଗୋ ଆହା ମୋର ରସିଆ ପିଲା, ଆ ରାଧାକେ ଆନିବି, ଜବାବ ହେଲା, ଜବାବ ହେଲା ଗୋ। ୱାଓ। ମତେ ହାୟ ଲାଗଲା। ଏଛେନ୍। ମତେ କାଣା ଲାଞ୍ଚ ଦେବ ଭୋଲା ରସିଆ ରେ? ଚିନ୍ତା ନାଇଁ କର, ତୋର ଲାଗି ରଖା ହେଇଛେ ଇୟା ଇୟା ଲଡୁ। ମୁଇଁ ଜାନିଛେଁ ପିଲା ଦେମି ବୋଲସି, ଆର୍ ଠକି ଦେସି। ହଁ, ହଁ। ଏ ଆହା ମୋର ରସିଆ ପିଲା, ଆ ରାଧାକେ ଆନିବି, ଜବାବ ହେଲା, ଜବାବ ହେଲା ରେ। ମତେ କାଣା ଲାଞ୍ଚ ଦେବ ଭୋଲା ରସିଆ ରେ? ମାମୁଁ ଗୋ, କାଣା ଆନିଦେବେ ଜାନିଛ? ଆଗ ସିନ୍ଦୁର, ପାୟଲ, କଜଲ, ଡିସ୍କୋ ଘଡ଼ି। ହଁ, ଯେନ୍ ଯେନ୍ଟା କହେମି ସେ ସେଟା ଦେବ। ଡିସ୍କୋ ଘଡ଼ି ବେଲେ କେନ୍ଟା ଜାନିଛ? ହେ ମିରମିଟି ନାଇଁ ସେ। ବିକ୍ ବାକ୍, ବିକ୍ ବାକ୍। ହେଟା ନାଇଁ ଦେଖି ଜାନେ ବୁଢ଼ା ବୁଢ଼ୀ ଲୋକ୍। କେତେ ବାଜିଛେ ବେଲେ କିଏ କହେବା? ହଁ। ନା ଗୋ। ହେଥିର୍ ଲାଗି ସମୁ ଥିବା ବାହାରିବାଟା ଦରକାର। ହଁ। ଆଗୋ ସିନ୍ଦୁର, କଜଲ, ଡିସ୍କୋ ଘଡ଼ି। ଆହା ସିନ୍ଦୁର, କଜଲ, ଡିସ୍କୋ ଘଡ଼ି। ଆର୍ ଆରୁ ଆନି ଦେବ ପରଦା ଶାଢ଼ୀ, ପରଦା ଶାଢ଼ୀ ଗୋ। ମାମୁଁ, କେନ୍ କେନ୍ କେ ଗଲେ ଗୋ ଛୁଆ ରଖମି, ହେଟା ଗୁଟେ ଆନିଦେବେ ବୋଲୁଛେ। ଛୁଆ ରଖବୁ? ଛୁଆ ରଖମି, ଛୁଆ ବୋଲଛୁ କାଏ? ବୁଢ଼ା ବୁଢ଼ୀ ଲୋକ୍ କେନ୍ କେନ୍ କେ ଯଦି ପିନ୍ଧିକିରି ଯିବି ବଏଲେ, ଇଟା କିଏ ଘିନି ଦେଇଥିଲା ରେ ବଏଲେ, ତୁମର ନା ପଡ଼ବା। ଠିକ୍ ଅଛେ, ଦେମି, ହେଲା। ହେଲେ ତୁମେ ମୋର୍ ମାଇକେ ଆନିଦେବ। କଥା ରହିଥିବା ଯୁଗେ ଯୁଗେ ରସିଆ ରେ। ବଇନି, ତାଣା ତାଣା ଆନିଦେବ। ଲିଷ୍ଟ କରି ରଖିଥ। ପୁରା ଆନିଦେମି। ସତେ ଆନିଦେବ ତ? ହଁ। ନାଇଁ ମା, ପଟ୍, ପଟ୍, ପଟ୍ ନାଇଁ ଆର୍ ତୁମର ଏର୍ରା ମାନର ଜବାବ ସୁଆଦ ନାଇଁ। ଆଗ ଆମେ ଯାହାକେ ଦେମୁ ବେଲେ ଦେସୁଁ। ଆର୍ ଆମେ ବି ଯାହାକେ ଦେମୁ ବେଲେ ଡିବ୍ରି ଜାଲି କେ ଦେସୁଁ। ନାଇଁ, ନାଇଁ, ତୁମର ନାରୀ ମାନକୁ ବିଶ୍ୱାସ ନାଇଁ। ତୁମର ନାରୀ ମାନେ ଯେନ୍ ଜିନିଷଟେ ମାଗବ ନାଇଁ ବୋଲସନ୍। ଇମାନେ ନାଇଁ ବୋଲବେ, ହେଲେ ଫେର୍ ଭିତରେ ଫେର୍ ହଁ ଦେଇଥିସି। ହଏ, ହଏ। ଉପରେ ଉପରେ ନାଇଁ ବୋଲଥିବେ। ହେନ୍ତା ହେଲେ ବାବୁ ଗୋ, ଦେଖ, ତୁମର କଥା ମାନିକରି ଯିମି, ତୁମେ କେନ୍ ଜାଗାରେ ଥିବ ସୁନା? ମୁଇଁ ଆମ୍ ଗଛ ତଲେ। ନାଇଁ, ନାଇଁ, ଆମ୍ ଗଛ ନାଇଁ। ବାବୁ କଦମ ତାର ଉପରେ ଥିବା କଦମ ଗଛ। ଟିପି କେ। କଦମ ଗଛ ତଲେ ଥିମି। ହଁ। କଦମ ଗଛ ତଲେ ଥିମି ପଚର। କଦମ ଗଛ ତଲେ ଥିମି ପଚର। ହେନେ ଥିବ? ହଁ। ଆସ, ଆସ। ତମେ ତ କଦମ ଗଛ ତଲେ ଥିବ, ଇ ବାବୁ କେନେ ଥିବା? ମୁଇଁ ସେ ଅମରି ବୁଟାରେ ଥିବି। କେ? ମୁଇଁ ଫଲସା ବୁଟା ତଲେ ଥିମି। କାଁ କରବ ହେନେ? ହଲଉଥିମି। ଫଲସା ବୁଟାକେ ଧରମି ଆରୁ। ହଉ, ଠିକ୍ ଅଛେ, ତୁମେ ଯାଅ, ତୁମେ ମୋର୍ ମାଇକେ ଆନିଦେବ। ଦେଖ, ହେନ୍ତାଲେ ଯାଉଛେ। ଦେଖ, ଭଲସେ ଯିବ, ହେଲା? ହଁ, ହଁ। ଆନିଦେବ। ହେ କଦମ ତଲେ ଜୁଗିଥିବ ବାବୁ ଗୋ, ମୁଇଁ ଆନମି ରାଧିକା। ଏ କଦମ ତଲେ ଜୁଗିଥିମି ଦୂତୀ ଗୋ, ମତେ ଆନବୁ ରାଧିକା। ଆରେ ବନ୍ ତଲେ ଜୁଗିଥିମି ଦୂତୀ ଗୋ, ତୁଇ ଆନବୁ ମୋର୍। ହେ ଯମୁନା ଖଣି ଟାକିଥିବ ରଜା ଗୋ, ମୁଇଁ ଆନମି ରାଧିକା। ଆନିଦେବ ତ? ଠିକ୍ ଅଛି। ଆନିଦେବ ତ? ଆନିଦେମି।